Hello everyone, welcome to our channel Maths Beginning. ଆମେ ପାର୍ଟ 1 ରେ ବୀଜଗଣିତ କାଣା ଓ ଚଲରାଶି କାଣା ଯେ ପଢ଼ମା। ଆଜି ଆମେ ପାର୍ଟ 2 ରେ ବୀଜଗଣିତରେ ମୌଳିକ ଗାଣିତିକ ପ୍ରକ୍ରିୟା ପଢ଼ମା, ଯେନ୍ଟା କି ଚାରଟା ପ୍ରକ୍ରିୟା ଥିସି, ଆପଣମାନେ ବି ଜାନିଛନ୍: ଯୋଗ ପ୍ରକ୍ରିୟା, ବିଯୋଗ ପ୍ରକ୍ରିୟା, ଗୁଣନ ଆଉ ହରଣ ପ୍ରକ୍ରିୟା। ଯେନ୍ତା କି ଆମେ ଦୁଇଟା ପୂର୍ଣ୍ଣ ସଂଖ୍ୟାକେ ନେଇକରି ଯୋଗ ପ୍ରକ୍ରିୟା, ବିଯୋଗ ପ୍ରକ୍ରିୟା, ଗୁଣନ ଆର୍ ହରଣ ପ୍ରକ୍ରିୟା କରୁଥିନା, ଇହାଦେ ଆମେ କାଁ କର୍ମା? ଗୁଟେ ପୂର୍ଣ୍ଣ ସଂଖ୍ୟା ନେମା ଆଉ ଗୁଟେ ବୀଜ ନେମା ବା ଚଲ ଯେନ୍ଟା କହେସନ୍, ହେଟାକେ ନେଇକରି ଟେଷ୍ଟ କର୍ମା ଯେ କେନ୍ତା କେନ୍ତା କାଣା ପ୍ରକ୍ରିୟାଟା ହଉଛେ ବୋଲିକରି। ତ ଆସୁନ୍, ଆମେ ପହଲା ଯୋଗ ପ୍ରକ୍ରିୟାକେ ଷ୍ଟାର୍ଟ କର୍ମା। ତ ଭାବି ନଉନ୍, ଦୁଇଟା ଯଦି ମୁଇଁ ପୂର୍ଣ୍ଣ ସଂଖ୍ୟା ନେନି, ଦୁଇଟା ପୂର୍ଣ୍ଣ ସଂଖ୍ୟା ନେନି, ଆର୍ ଇତାର ଯୋଗଫଲ କେତେ ହେବା ବନି ବୋଇଲେ ଆପଣ କାଁ ବୋଲବେ? ପାରେକେ କହିଦେବେ ଯେ 3 ଆର୍ 2 ମିଶଲେ 5 ହେବା ବୋଲିକରି। କିନ୍ତୁ ମୁଇଁ ଯଦି କହେତି ଯେ a ସାଙ୍ଗେ ଯଦି ଆପଣ 5 ମିଶଉନ୍ ବୋଲିକରି, a ସାଙ୍ଗେ ଯଦି 5 ମିଶଉନ୍ ବୋଇଲେ କାଣା ହେବା ଇନେ ଉତ୍ତର? ଆମେ ଇହାଦେ କହି ନି ପାରୁଁ ଇତାର ଯୋଗଫଲ, କାରଣ a ର ମାନ ଆମେ ଜାନିନି, ଏଟା ଗୁଟେ ବୀଜ ଏ ବା ଚଲ ରାଶି ଏ। ଯଦି ମୁଇଁ କହେତି a ର ମାନ ଯଦି 4 ଦିଆ ହେଇଥିତା, ବେଲେ ଇତାକେ ଆମେ ସଲଭ କରି ପାରମା କି ନି, ଇତାର ଯୋଗଫଲ କରି ପାରମା କି ନି? ଦେଖୁନ୍, a ଜାଗାରେ ମୁଇଁ କାଣା ଲେଖିଦେମି? a ର ମାନ ମୁଇଁ ନେଇଛେଁ 4, ତ a ଜାଗାରେ ନେଲେ 4 ଲେଖିଦେମି, ଆଉ ଇନେ 5 ତ ଅଛେ ଅଲରେଡି, 4 ଆର୍ 5 ମିଶଲେ ଇନେ ହେଇଯିବା 9। ଭାବି ନଉନ୍ ହେନ୍ତା, a ର ମାନ ଯଦି ମୁଇଁ ଇନେ 6 ନେଇଯାଏତି, a ର ମାନ ମୁଇଁ ଇନେ 6 ନେଇଯାଏତି, ତ ଇନେ a ଜାଗାରେ ମୁଇଁ କାଣା ବସେଇଦେମି? 6 ବସେଇଦେମି, ଆଉ 5 ଦିଆ ହେଇଛେ, 6 ଆର୍ 5 ହେଇଯିବା ଇନେ 11 ହେଇଯିବା। ତ ଆମେ ଜାନ୍ନା ଯେ ଆମେ ଯଦି a ର ମାନ ଜାନିଥିମା, ତ ଯେକୌଣସି ଯୋଗଫଲକେ ଆମେ ନିର୍ଣ୍ଣୟ କରିପାରମା। ତ ମନେ କରୁନ୍ ଯେ a ର ମାନ ଆମେ ନି ଜାନି, କିନ୍ତୁ ଆମେ a ର ମାନ ନି ଜାନି, ତ ସେଟାକେ କେନ୍ତା ହିସାବେ ଆମେ ଲେଖମା? ଯେନ୍ତା କି ଇନେ a ର ମାନ ଆମେ ନେ ଜାନିଥିନା କେଁ? ନି ଜାନି। ତ ଇଟାକେ ଆମେ କେନ୍ତା ଲେଖି ପାରମା? a plus 5 ର ଯୋଗଫଲ ହିସାବେ ଲେଖି ପାରମା। ଆଉ ଇଟାକେ ଆମେ ଯେତେବେଲେ କହେମା, ତ କାଣା କହେମା? a ଠାରୁ 5 ଅଧିକ ବୋଲିକରି ଆମେ କହେମା ଇଟାକେ। ତ ଆପଣମାନେ ଜାନି ପାରୁଥିବେ, ଯଦି ମୁଇଁ a ର ମାନ ନି ଜାନିଥିମି ଆର୍ a ସାଙ୍ଗେ 5 କେ ଯୋଗ କରବାର ଅଛେ ଆର୍ ଯୋଗଫଲ ବାହାର କରବାର ଅଛେ, ତ ମୁଇଁ କେନ୍ତା ଲେଖମି? a plus 5 ଲେଖମି। ଆଉ ଯଦି ଇଟା କହେବାର ଅଛେ, a ଠାରୁ 5 ଅଧିକ ବୋଲିକରି ମୁଇଁ କହିପାରମି। ଯଦି a ଠାରୁ b ଅଧିକ କହିଛେ ବେଲେ ଇଟାକେ ଆମେ କେନ୍ତା ଲେଖି ପାରମା? a ଠାରୁ b ଅଧିକ କହିଛେ ବେଲେ ଆମେ ଇନେ କାଣା ଲେଖି ପାରମା? a plus b ଲେଖି ପାରମା। ହେନ୍ତା ଆଉ ଗୁଟେ ଉଦାହରଣ ନେମା ବେଲେ, ଯଦି a plus b ଠାରୁ c ଅଧିକ ବୋଲଛେ ବେଲେ ଇଟାକେ କେନ୍ତା ଲେଖି ପାରମା ଆମେ? ଇଟାକେ ଆମେ ଏନ୍ତା ଲେଖି ପାରମା, a plus b bracket ଦେମା, ତାପରେ c ଆମେ ଲେଖି ପାରମା। ତ ଦେଖୁନ୍, ଇନେ ଗୁଟେ କଥା ଆପଣମାନେ ଧ୍ୟାନ ଦେବେ, ଯେ କୌଣସି ପୂର୍ଣ୍ଣ ସଂଖ୍ୟାରେ ଆମେ ଯଦି କୌଣସି ସଂଖ୍ୟା ଯୋଗ କର୍ମା, ଯେନ୍ତା କି ଇନେ ଧ୍ୟାନ ଦେବେ, ଇନେ ଗୁଟେ ହେନା ଲେଖି ଦେଇଛେଁ, ଯେ କୌଣସି ପୂର୍ଣ୍ଣ ସଂଖ୍ୟାରେ ଯଦି ଆମେ 0 ଯୋଗ କର୍ମା, ତ ଯୋଗଫଲ କାଣା ଆଏସି? ସେହି ସଂଖ୍ୟା ଆଏସି ଯେନ୍ଟା ଆମେ ନେଇଥିସୁଁ। ଯେନ୍ତା କି 3 ନେଇଛୁଁ, 3 ଥିନ୍ 0 ଯୋଗ କରଛୁଁ ବେଲେ 3 ଏକା ହେବା। ହେନ୍ତା ଇନେ ଯଦି ମୁଇଁ 4 ନେଇଗନି ଆର୍ 4 ଥିନ୍ 0 ଯୋଗ କରନି ବେଲେ 4 ଏକା ହେଇଯିବା। ହେନ୍ତା ଯଦି ମୁଇଁ ଗୁଟେ ବୀଜ ନେନି ଯେନ୍ତା କି a, a ଥିନ୍ ଯଦି 0 ଯୋଗ କରମି ବେଲେ କାଣା ହେବା? ଯେନ୍ ସଂଖ୍ୟା ଆମେ ନେଇଥିସୁଁ ସେହି ସଂଖ୍ୟା ଏକା ପାଏସୁଁ, ତ ସେଥିର୍ ଲାଗି a ଏକା ଆମେ ପାଏମା। ନିମ୍ନଲିଖିତ ଉକ୍ତି ଗୁଡ଼ିକୁ ଯେନ୍ଟା ଦିଆ ହେଇଛେ, ଏଟା କେନ୍ତା କରି ଲେଖମା ଯେ ଆମେ ଇହାଦେ ଦେଖମା। ଇନେ ଲେଖା ହେଇଛେ ପହଲା, a ଓ 4 ର ଯୋଗଫଲ। ଏଟାକେ ଆମେ କେନ୍ତା ଲେଖି ପାରମା? a ଓ 4 ର ଯୋଗଫଲ a plus 4 ଲେଖି ପାରମା, a ଯୋଗ 4। ହେନ୍ତା 5 ଅପେକ୍ଷା x ଅଧିକ, ଅଧିକ ବୋଲଛେ ବେଲେ ତାର ଅର୍ଥ 5 ଥିନ୍ x ମିଶାଲେ 5 ଅପେକ୍ଷା x ଅଧିକ ହେବା। ହେନ୍ତା x ଠାରୁ y ଅଧିକ, x ଠାରୁ y ଅଧିକ କାଣା ଲେଖି ପାରମା? x plus y ଲେଖି ପାରମା। ହେନ୍ତା x plus y ଠାରୁ 6 ଅଧିକ ବେଲେ ଏଟା କେନ୍ତା ଲେଖମା? x plus y ଠାରୁ କେତେ ଅଧିକ ବୋଲଛେ? 6 ଅଧିକ, ହେଥିଲାଗି ପ୍ଲସ୍ 6 ହେଇଯିବା। ବିଯୋଗ ପ୍ରକ୍ରିୟାରେ ବୀଜର ବ୍ୟବହାର ଦେଖମା। ତ ଦେଖୁନ୍, ଆମେ ଜାନିଛୁଁ ଦୁଇଟା ସଂଖ୍ୟା ଲେଖନା ଆଉ ଏନେ କାଟିଦେନା 4, 6ରୁ 4 କାଟିଦେନା ବେଲେ ବିଯୋଗ ଫଲ କେତେ ହେବା? 2 ହେବା ବୋଲି ତ ଆମେ ସବେ ଜାନିଛୁଁ। କିନ୍ତୁ ଯଦି ମୁଇଁ x ରୁ 4 କାଟମି ବେଲେ ବିଯୋଗଫଲ କେତେ ହେବା, ଆମେ କହିପାରମା କେଁ? ନି କହିପାରୁଁ। କାରଣ ହଉଛେ x ର ମାନ ଆମେ ନି ଜାନି। ଭାବିନଉନ୍, ଇଟାକେ ମତେ ଲେଖବାର ଅଛେ, ଇଟାକେ ମୁଇଁ କେନ୍ତା ହିସାବେ ଶବ୍ଦରେ ଲେଖମି? x minus 4 କେ ମୁଇଁ କେନ୍ତା ହିସାବେ ଶବ୍ଦରେ ଲେଖମି? ତ ମୁଇଁ କାଣା ଲେଖମି? ଇନେ x ଠାରୁ 4 ଉଣା ବା କମ୍, ମୁଇଁ ଇଟାକେ ଶବ୍ଦରେ ଲେଖିପାରମି ଏନ୍ତା। ଇଟାକେ ମୁଇଁ ପଢ଼ମି ହେନ୍ତା ବି। x ଠାରୁ 4 ଉଣା ବା କମ୍, ବେଲେ ଇଟା x ଠାରୁ 4 ଉଣା ବା କମ୍, ଇଟାକେ ଆମେ ଏନ୍ତା ଲେଖିପାରମା, ଆଉ ପଢ଼ଲା ବେଲେ ଏନ୍ତା ପଢ଼ିପାରମା। ଯଦି ଭାବିନଉନ୍, ମୁଇଁ ଆଉ ଗୁଟେ ଉଦାହରଣ ନେତି, ଇନେ ନେତି ମୁଇଁ 10 ଠାରୁ t ଉଣା ବଲତି, 10 ଠାରୁ t ଉଣା ବଲତି, ବେଲେ ଇଟାକେ ଆମେ କେନ୍ତା ଲେଖିପାରମା? ଇଟାର ଉଲ୍ଟା ଏନ୍ତା ନ। ତ 10 ଠାରୁ t ଉଣା ବେଲେ ମୁଇଁ କେନ୍ତା ଲେଖିପାରତି? ଇଟାକେ ମୁଇଁ ଏନ୍ତା ଲେଖତି, 10 ମାଇନସ୍ t ମୁଇଁ ଲେଖିପାରତି। ଯଦି ଆଉ ଗୁଟେ ଉଦାହରଣ ନେମା ଆମେ, z ଅପେକ୍ଷା w କମ୍, z ଅପେକ୍ଷା w କମ୍ ବେଲେ ଇଟାକେ ଆମେ କେନ୍ତା ଲେଖିପାରମା? z minus w ଆମେ ଲେଖିପାରମା। ତ ଆପଣମାନେ ଜାନିପାରୁଥିବେ, ଯଦି ଆମେ କୌଣସି ବୀଜର ତାର ମୂଲ୍ୟ ନି ଜାନି ବେଲେ, ତାର ନିର୍ଦ୍ଦିଷ୍ଟ ମାନ ନି ଜାନି, ତ ଆମେ ସେଟାକେ ବିଯୋଗଫଲ କରି ନି ପାରୁଁ। ସେଟା କେନ୍ତା କହିପାରମା? x ଠାରୁ 4 ଉଣା ବା କମ୍, x minus 4 କେ। ହେନ୍ତା 10 ଠାରୁ t ଉଣା ବେଲେ ଇଟା ଆମେ କେନ୍ତା କହିପାରମା? 10 ମାଇନସ୍ t। ଯଦି ଆମେ z ଅପେକ୍ଷା w କମ୍ ମାନେ ବେଲେ z minus w ଆମେ କହିପାରମା। ଗୁଣନ ପ୍ରକ୍ରିୟାରେ ବୀଜର ବ୍ୟବହାର ଇହାଦେ ଆମେ ଶିଖମା। ଗୁଣନ ହେଉଛି କ୍ରମିକ ଯୋଗ କ୍ରିୟା। ବେଲେ କ୍ରମିକ ଯୋଗ କ୍ରିୟାକେ ଏକା ଆମେ ଗୁଣନ କହେମା। ଯେନ୍ତା କି ଉଦାହରଣରେ ବୁଝମା, ମୁଇଁ ଯଦି ଇନେ ଚାରଟା 3 ନେଇଗନି ଆର୍ ଯୋଗ କରମି, ଇଟା ଯାହା ହେବା, ମୁଇଁ 4 ଗୁଣନ 3 କରମି ତାହା, ବେଲେ ଚାରଟା 3 ଗୁଣନ 3 କରିଦେମି। ଚାରଟା 3 ଗୁଣନ 3 3 6, 3 9, 3 12 ହେବା ଯାହା, 4 ତିରି 12 ବି ହେବା ତାହା। ହେନ୍ତା ଭାବି ନଉନ୍, ମୁଇଁ ଚାରଟା 1 ଯୋଗ କରମି। ଚାରଟା 1 ଯେତେବେଲେ ଯୋଗ କରମି, ତ ମୁଇଁ ଇନେ କାଣା କରମି? 4 ଇଣ୍ଟୁ a କରିପାରମି। 4 ଇଣ୍ଟୁ a କରିପାରମି ବୋଇଲେ ଇଟାକେ ମୁଇଁ ଏନ୍ତା ବି ଲେଖିପାରମି, 4a ବି ମୁଇଁ ଲେଖିପାରମି। ଆର୍ ଇଟା ଲେଖସନ୍ ଏକା। କାଁଜେ ଇଟା ଲେଖସନ୍? କାରଣ ହଉଛେ କି x ଟା ଇନେ x ନେଇ ସେଟା, ଇଟା ହଉଛେ ଗୁଣନ ଏ। ଯେନେ ଇଟା 4 ଇଣ୍ଟୁ a ଦେଇଛେଁ, ଇଟା ହଉଛେ x ମିଶେ, ଇଟା ହଉଛେ ଗୁଣନ। ତ ଏନେ ନି ଗୁନ୍ଦଲିବେ, ଭ୍ରମ ନି ହେବେ ବୋଲିକରି ସେ ବୀଜ ସହିତ x ଗୁଟେ ବି ବୀଜ ଏ, ଆର୍ ଇଟା ଗୁଣନ ଚିହ୍ନ ବି x ବେର୍ ଦିଶସି, ନି ଗୁନ୍ଦଲିବେ ବୋଲିକରି ଆମେ କାଣା ଲେଖସୁଁ? 4a ଆମେ ଡାଇରେକ୍ଟ ଲେଖସୁଁ। ତ ହେନ୍ତା ଯଦି ମୁଇଁ ଇନେ ନେଇଗନି b ଚାରଟା ନେଇଗନି, b plus b plus b, ତ ଇନେ ମୁଇଁ କାଣା ଲେଖିପାରମି? ଡାଇରେକ୍ଟ 4b ଲେଖିପାରମି। 4 ଇଣ୍ଟୁ b ଲେଖବାର୍ ନି ପଡ଼େ, ଡାଇରେକ୍ଟ 4b ଲେଖିପାରମି। ଯଦି ଭାବି ନଉନ୍, ମୁଇଁ ଇନେ c ତିନଟା ନେଇଗନି, c plus c, ବୋଇଲେ ମୁଇଁ କାଣା ଲେଖିପାରମି? ଡାଇରେକ୍ଟ 3c ଲେଖିପାରମି। ଭାବି ନଉନ୍ ମୁଇଁ x ମାନେ ନେତି, x plus x plus x plus x plus x ନେଇଯାଏତି। ତ ମୁଇଁ ଇନେ କାଣା ଲେଖିପାରମି? ମୁଇଁ ଡାଇରେକ୍ଟ କେତେଟା ଅଛେ? 1, 2, 3, 4, 5, 5x ମୁଇଁ ଲେଖିପାରମି। ଯଦି ମୁଇଁ ଇଟାକେ ଏନ୍ତା ଲେଖନି, 5 ଇଣ୍ଟୁ x ଲେଖନି, ବୋଇଲେ ଦେଖୁନ୍ ତ ଇନେ ଆମକେ କାଣା ହେଇଯିବା, ଟିକେ ଗୁନ୍ଦଲିବାର ପଡ଼ବା, ବୋଇଲେ ଭ୍ରମ ହେଇଯିବା ଯେ କେନ୍ଟା x, କେନ୍ଟା ଗୁଣନ ବୋଲିକରି। ସେଥିର୍ଲାଗି ଆମେ ଡାଇରେକ୍ଟ ଇଟା ଲେଖମା ବୋଇଲେ ଆମର୍ ଲାଗି ଜାଦା ଆସାନ ହେବା ଆର୍ ଆମକେ ଗୁନ୍ଦଲିବାର ନି ପଡ଼େ। ଆମେ ଯଦି ବୀଜର ମାନ ମାନେ ଜାନିଥିମା ବୋଇଲେ ଆମେ ଗୁଣଫଲ ନିର୍ଣ୍ଣୟ ଜଲଦି କରିପାରମା। ତ ଦେଖୁନ୍, ଇନେ କହିଛେ ଯଦି a ସମାନ 5 ହେଲେ 4a କାଣା ହେବା? ଦେଖୁନ୍, 4 ଇଣ୍ଟୁ, ଇଟା ଇଣ୍ଟୁ ଚିହ୍ନ, ଆଉ ଇଟା a ସମାନ କେତେ ଦେଇଛେ? 5 ଦେଇଛେ। ତ ମୁଇଁ ଇନେ 5 ବସେଇଦେମି, 4 ପଞ୍ଚା ହେଇଯିବା ଇନେ 20। ତ ଇନେ ଦେଖୁନ୍, ଯଦି y ସମାନ 2 ହେଇଥିଲେ କାଣା ହେଇଥିତା? ତ ଇନେ y ଅଛେ, 11 ଇଣ୍ଟୁ y ସମାନ କେତେ ଦିଆହେଇଛେ? 2। 11 ଦୁଣେ ଇନେ ହେଇଥିତା 22। ହେନ୍ତା ଇନେ 8p ଦେଇଛେ, p ସମାନ ଇନେ କେତେ ଦେଇଛେ? 10। ତ ଇନେ କାଣା ହେଇଥିତା? 8 ଇଣ୍ଟୁ 10 ହେଇଥିତା, ବୋଇଲେ 8 ଦଶା 80 ହେଇଥିତା ଇତାର ଆନ୍ସର। ଆମେ ଶିଖନା ଗୁଟେ ସଂଖ୍ୟା ଆଉ ଗୁଟେ ବୀଜ ଦିଆ ହେଇଥିବା ବେଲେ କେନ୍ତା କରି ଗୁଣଫଲ ବାହାର କର୍ମା। ଇହାଦେ ଆସୁନ୍ ଆମେ ଦୁଇଟା ବୀଜ ଦିଆ ହେଇଥିବା ବେଲେ କେନ୍ତା କରି ଆମେ ବାହାର କର୍ମା ଗୁଣଫଲ। ଭାବି ନଉନ୍, ଗୁଟେ ବୀଜ ଦିଆ ହେଇଛେ x ଆଉ ଗୁଟେ ବୀଜ ଦିଆ ହେଇଛେ y, ଆର୍ ଇଟାକେ ଆମକେ ଗୁଣଫଲ ବାହାର କରବାର ଅଛେ। ନି ଗୁନ୍ଦଲି ବୋଲିକରି ଇଟା x ଗୁଣନକେ ଏନ୍ତା କରିଛେଁ ଆର୍ x କେ ଏନ୍ତା କରିଛେଁ। ତ x into y ଗୁଣଫଲ କେତେ ବାହାରିବା? ଇଟା xy ବାହାରି ଯିବା। ଇଟା x into y କେତେ ବାହାରିବା ଗୁଣଫଲ? xy ବାହାରି ଯିବା। xy କେ ଆମେ ଏନ୍ତା ବି ଲେଖି ପାରସୁଁ, yx ବି ଲେଖି ପାରସୁଁ, ଦୁଇଟା ସମାନ ହେ। ତ ଇନେ ଯଦି ମୁଇଁ କହେମି a into 4 ଲେଖମି ବଲେ କେନ୍ତା ଲେଖି ପାରମି ମୁଇଁ? A into 4 ଲେଖମି ବଲେ କାଣା a4 ଲେଖି ପାରମି କେଁ? A into 4 କେ a4 ଲେଖି ପାରମି କେଁ? a4 ଲେଖବାର ପ୍ରଚଲିତ ନାଇଁ ନ, ଇଟାକେ ଏନ୍ତା ଲେଖା ନି ଯାଏ, ଇଟାକେ କେନ୍ତା ଲେଖା ଯାଏସି? ଇଟାକେ 4a ଲେଖା ଯାଏସି, a4 ଟା ଲେଖା ନି ଯାଏ। ତ ଭାବି ନଉନ୍, ଇନେ ମୁଇଁ ଲେଖନି 1 ଇଣ୍ଟୁ x କରନି, 1 ଇଣ୍ଟୁ x କରନି ବଲେ ଇନେ 1x ଲେଖି ପାରମି କେଁ? 1x ବି ଲେଖବାର ପରିଚିତ ନିସେ, କାଏଁ କି 1x ସମାନ x ଲେଖଲେ ବି ତାହା, 1x ଯାହା, ଇନେ 1x ଯାହା, x ଲେଖଲେ ବି ତାହା। ସେଥିର୍ ଲାଗି ଆମେ 1x ନି ଲେଖିକରି x ଲେଖଲେ ବି ହେ 1x କେ ଏକା ଦର୍ଶା ଯିବା। ଭାଗ କ୍ରିୟାରେ ବୀଜର ବ୍ୟବହାର ଶିଖମା। ଦେଖୁନ୍, ଭାଗ ପ୍ରକ୍ରିୟା ବଲେ କାଣା? ଭାଗ କ୍ରିୟାଟା ହଉଛେ ଗୁଣନର ବିପରୀତ ପ୍ରକ୍ରିୟା। କେନ୍ତା କରି? ଦେଖ, 6 ସମାନ 2 ଗୁଣନ 3 ମୁଇଁ ଲେଖି ପାରମି, 2 ତିରି 6 ହେଇଯିବା। ଇଟା ଗୁଣନ କ୍ରିୟା। ଇଟାକେ ମୁଇଁ ଭାଗ କ୍ରିୟାରେ ପ୍ରକାଶ କରମି, କେନ୍ତାର ବିପରୀତ ହେଲା ଏ ଦେଖମା। ଦେଖୁନ୍, ମୁଇଁ ଏନ୍ତା ଲେଖି ପାରମି, 6 ହରଣ 2 କରିଦେମି ବଲେ ଇ 3 ବାହାରିବା, ଇ 2ଟା ଇଆଡ଼କେ ପଲେଇ ଯିବା ବଲେ ହରଣ ହେଇଯିବା ବଲେ 3ଟା ଏକା ଆନ୍ସର ବାହାରିବା। ହେନ୍ତା ମୁଇଁ 6 ହରଣ 3 କେ ଥରେ ନେଇଯିମି ଇଆଡ଼କେ ବଲେ ଇଆଡ଼େ ଫେର୍ 2 ଆନ୍ସର ହେବା, 3 ଇନକେ ପଲେଇ ଯିବା ବଲେ ଇନେ ଫେର୍ 3 ହରଣ ହେଇଯିବା, 3 ଦୁଣେ 6 ହେଇଯିବା। ହେନ୍ତା ଆଉ ଉଦାହରଣ ନେମା, ଯେନ୍ତା କି ମୁଇଁ ଏନେ ନେନି, ମତେ 2x ବାହାର କରବାର ଅଛି। 2x କେନ୍ତାର ବନିଥିବା? 2 ଇଣ୍ଟୁ x ରେ 2x ବନିଥିବା। ତ ମୁଇଁ ଇଟାକେ ଏନ୍ତା ଲେଖି ପାରମି, 2x ହରଣ କରମି ଥରେ 2, ତ 2 2 କଟିଯିବା ହେଲେ କାଣା ହେଇଯିବା? ଇନେ x ବାହାରିବା। ହେନ୍ତା ମୁଇଁ 2x କେ ହରଣ କରମି ଥରେ କାହାର ସାଙ୍ଗେ? x ସାଙ୍ଗେ। ତ x x କଟିଯିବା ହେଲେ କାଣା ବାହାରିବା? 2 ବାହାରିବା। ହେନ୍ତା ଆମେ ଆଉ ଗୁଟେ ଉଦାହରଣ ନେମା। ଭାବି ନଉନ୍, ମୁଇଁ xy ନେନି, xy ନେନି ବଲେ ଇଟାକେ ମୁଇଁ କେନ୍ତା ଲେଖି ପାରମି? x into y ଲେଖି ପାରମି। x into y ହେଇକରି xy, ଇହାଦେ ପଛାଡ଼େ ଆମେ କରନା ଯେନ୍ତା। ତ ଇଟାକେ ମୁଇଁ କେନ୍ତା ଲେଖି ପାରମି? xy ହରଣ x କେ ଥରେ ନେମି ବଲେ ଇନେ x ଆର୍ x କଟିଯିବା ବେଲେ କାଣା ବଞ୍ଚବା? y ବଞ୍ଚବା। ହେନ୍ତା xy ହରଣ ଇନେ x କେ ଥରେ ନେନି, ଇହାଦେ y କେ ଥରେ ନେମି, y y କଟିଯିବା ବେଲେ ଇନେ ବଞ୍ଚବା x। ଆମେ 2 ହରଣ 3 କେ କେନ୍ତା ଲେଖି ପାରମା? 2 ହରଣ 3 କେ ଆମେ 2 ହରଣ 3 ଏନ୍ତା ଲେଖି ପାରମା। ଆର୍ ଇଟାକେ ପଢ଼ଲା ବେଲେ 2 ବିଭକ୍ତକ 3 ଆମେ ପଢ଼ସୁଁ। ହେନ୍ତା a ହରଣ 3 କେ ଆମେ କେନ୍ତା ଲେଖମା? a ହରଣ 3 ଲେଖି ପାରମା। ଆର୍ ଇଟାକେ ପଢ଼ଲା ବେଲେ କେନ୍ତା? a ର ଏକ ତୃତୀୟାଂଶ ପଢ଼ମା, a ର ଏକ ତୃତୀୟାଂଶ ଆମେ ପଢ଼ମା। ହେନ୍ତା x ହରଣ 4 କୁ ଆମେ କେନ୍ତା ଲେଖମା? x ବିଭକ୍ତକ 4। ପଢ଼ଲା ବେଲେ କେନ୍ତା ପଢ଼ମା? x ର ଏକ ଚତୁର୍ଥାଂଶ ବୋଲିକରି ପଢ଼ମା। ହେନ୍ତା b ହରଣ 9 କୁ ଆମେ କେନ୍ତା ଲେଖି ପାରମା? b ବିଭକ୍ତକ 9 ବା b ର ଏକ ନବମାଂଶ ବୋଲିକରି ଆମେ ପଢ଼ି ପାରମା। ହେନ୍ତା a ହରଣ 2 ବିଭକ୍ତକ 3 ଅଛେ ବଲେ ଏଟାକେ ଆମେ କେନ୍ତା ଲେଖମା? 2 ବିଭକ୍ତକ 3 a କୁ a ର ଦୁଇ ତୃତୀୟାଂଶ ବୋଲିକରି ଆମେ ପଢ଼ୁ। ଆସୁନ୍ ଆମେ ଉଦାହରଣରୁ ଶିଖମା ବୀଜଗାଣିତିକ ପରିପ୍ରକାଶ। ଦେଖୁନ୍, ତୁମ ପାଖରେ m ଟଙ୍କା ଅଛି। କାର ପାଖରେ? m ଟଙ୍କା ଅଛି। ଆଉ ତୁମ ଭାଇଙ୍କ ପାଖରେ ତାର ପାଞ୍ଚ ଗୁଣ ଠାରୁ n ଟଙ୍କା ଅଧିକ ଅଛି। ଇନେ ଭଲସେ ବୁଝବାର ପଡ଼ବା। ତେବେ ତୁମ ଭାଇଙ୍କ ପାଖରେ କେତେ ଟଙ୍କା ଅଛି? ପହଲା କ୍ୱେଶ୍ଚନ ଇଟା ପଚରିଛେ, ତୁମର ଭାଇ ପାଖରେ କେତେ ଟଙ୍କା ଅଛେ ବୋଲି। ଆଉ 2 ନମ୍ବର କ୍ୱେଶ୍ଚନ ଫେର କହିଛେ, ସେଥିରୁ ଯଦି p ଟଙ୍କା ଖର୍ଚ୍ଚ କରିଦେବେ, କିଛି ଟଙ୍କା ଯଦି ଅଛେ ବଲେ ସେମାନେ ଖର୍ଚ୍ଚ କରିପାରବେ, ଖର୍ଚ୍ଚ କରିଦେଲା ପରେ ଫେର କେତେ ଟଙ୍କା ବଚବା ବୋଲିକରି ଇଟା ଆମକେ 2 ନମ୍ବର କ୍ୱେଶ୍ଚନ କହିଛେ। ତାହେଲେ ଦେଖୁନ୍, ପହଲା ଆପଣମାନେ ଇଟା ଦେଖୁନ୍ ଯେ ତୁମ ପାଖରେ କେତେ ଟଙ୍କା ଅଛେ? ତୁମ ପାଖରେ m ଟଙ୍କା ଅଛେ। ଆମେ ନି ଜାନି କେତେ ଟଙ୍କା ଯେ, କିନ୍ତୁ m ଟଙ୍କା ବୋଲିକରି ଆମେ ଜାନିଛୁଁ। ତୁମ ଭାଇଙ୍କ ପାଖରେ ତାର ପାଞ୍ଚ ଗୁଣ, ବଲେ ଇ ଯେତେ ଅଛେ, ଇତାର ପାଞ୍ଚ ଗୁଣ, ବଲେ m ଗୁଣନ 5, ବଲେ ଆମେ କାଣା ଲେଖି ପାରସୁଁ? 5m। 5m ଆମେ ଲେଖି ପାରମା। ତୁମ ଭାଇଙ୍କ ପାଖରେ ତାର ପାଞ୍ଚ ଗୁଣ, କାହାର ପାଞ୍ଚ ଗୁଣ? ତୁମର ପାଞ୍ଚ ଗୁଣ, m ର ପାଞ୍ଚ ଗୁଣ 5m ଓ n ଟଙ୍କା ଫେର ଅଧିକ ଅଛେ। ଇ 5n ତ ପାଞ୍ଚ ଗୁଣ ହେଲା ହେଲା, ଫେର୍ ଇତାନୁ ଫେର୍ ଅଧିକା କେତେ ଟଙ୍କା? n ଟଙ୍କା। କେତେ ଟଙ୍କା କୁହାହେଇଛେ ଜନା ନେନ, ଇନେ କହିଛେ ଖାଲି n ଟଙ୍କା ଅଧିକ ବୋଲିକରି। ତ ଅଧିକ ବେଲେ ଆମେ କାଣା ଲେଖସୁ? 5m plus n ଲେଖବାର ପଡ଼ବା, ଅଧିକ ବେଲେ ପ୍ଲସ୍। ତ 5m plus n। ତ ଇନେ ଆମର କାଣା ବାହାରି ଗଲା? ତେବେ ତୁମ ଭାଇଙ୍କ ପାଖରେ କେତେ ଟଙ୍କା ଅଛି? ଇଟା ହଉଛେ ତୁମର ଭାଇ, ତୁମର ଭାଇର ପାଖରେ କେତେ ଟଙ୍କା ଅଛି? 5m plus n ଟଙ୍କା ଅଛି, ଆମେ ଜାନି ପାଏନା ଇଟା। ଇଟା ପହଲା କ୍ୱେଶ୍ଚନର ଉତ୍ତର। ତ ଇନେ ପଚାରିଛେ, ସେଥିରୁ କେତେରୁ, ଏତ୍କି ଭିତରୁ ଯେତେ ଟଙ୍କା ଅଛେ, ସେଥିରୁ ସେ p ଟଙ୍କା ଖର୍ଚ୍ଚ କରିଦେଲା। ଖର୍ଚ୍ଚ କରିଦେଲା ବେଲେ ବଲକାର କେତେ ଟଙ୍କା ରହେଲା ବୋଲଛେ। ତ ତୁମର ଭାଇ କାଁ କଲା? ଇଟା ଥିଲା 5m plus n ଟଙ୍କା ଥିଲା, ସେଥିରେ ଭିତରୁ କେତେ ଟଙ୍କା ଖର୍ଚ୍ଚ କରିଦେଲା? ଖର୍ଚ୍ଚ କରିଦେଲା କାଣା ହେଇଯାସି? ମାଇନସ୍ ହେଇଯାସି। ତ ଆମେ କାଁ କରିଦେମା? ଇନେ ମାଇନସ୍ କରିଦେମା। ତ ଏତେ ଟଙ୍କା ଇଟା ବଲକା ରହେବା, ଏତେ ଟଙ୍କା ଇଟା ବଲକା ରହେବା। ତ ଆପଣମାନେ ବୁଝିପାରିଲେ? ଆଉ ଥରେ କହିଦଉଛେଁ, ତୁମ ପାଖରେ ଯଦି m ଟଙ୍କା ଅଛି ଆଉ ତୁମର ଭାଇଙ୍କ ପାଖରେ ତାର ପାଞ୍ଚ ଗୁଣ, କାହାର ପାଞ୍ଚ ଗୁଣ? ଯେତେ ଟଙ୍କା ଆପଣଙ୍କର ଥିଲା ସେ ତାର ପାଞ୍ଚ ଗୁଣ ବେଲେ 5m ହେଲା। ତାର ପାଞ୍ଚ ଗୁଣ ଠାରୁ ଫେର୍ n ଟଙ୍କା ଅଧିକ, ପାଞ୍ଚ ଗୁଣ ତ ଅଧିକ ଅଧିକ, ଫେର୍ n ଟଙ୍କା ଅଧିକ। ପାଞ୍ଚ ଗୁଣ ବେଲେ 5m, ଫେର୍ n ଟଙ୍କା ବେଲେ ପ୍ଲସ୍ n କରବାର ପଡ଼ବା। ତ ତୁମର ପାଖରେ କେତେ ଟଙ୍କା ରହେଲା? ତୁମର ପାଖରେ କେତେ ଟଙ୍କା ରହେଲା? 5m plus n ଟଙ୍କା। ସେଥିରୁ ଫେର୍ p ଟଙ୍କା ଖର୍ଚ୍ଚା କରବେ। ଖର୍ଚ୍ଚା କରବେ ବେଲେ ତାର ଅର୍ଥ ଆପଣ କିଛି ଗୁଟେ ଜିନିଷ କିଣଲେ ବେଲେ ସେଥିରୁ ଖର୍ଚ୍ଚା ହେଲେ ମାଇନସ୍ ହେବା। ମାଇନସ୍ ହେଲା ପରେ ଯେତେ ଟଙ୍କା ଥିଲା ସେଥିରୁ ମାଇନସ୍ କରବେ। ବେଲେ 5m plus n ରୁ ମାଇନସ୍ କରିଦେମା p ବେଲେ ଏତ୍କି ଟଙ୍କା ବଲକା ରହିଯିବା। ଉଦାହରଣ 2 କାଣା କହୁଛେ ଇହାଦେ ଆମେ ଆସୁନ୍ ବୁଝମା। ସଂକ୍ଷେପରେ ଆମକେ ଲେଖବାର ଅଛେ, A ର ତିନି ପଞ୍ଚମାଂଶ ଠାରୁ B ର ଦୁଇ ତୃତୀୟାଂଶ ଉଣା ହେଲେ କାଣା ହେବା ଯେ? ତ ଆସୁନ୍, A ର ପହଲା ତିନି ପଞ୍ଚମାଂଶ କାଣା ଯେ ଦେଖୁନ୍, A ର ତିନି ପଞ୍ଚମାଂଶ। A ର ତିନି ପଞ୍ଚମାଂଶ କାଣା? A ର ତିନି ପଞ୍ଚମାଂଶ ବେଲେ ଇନେ A ରହେବା, ଆଉ ତିନି ପଞ୍ଚମାଂଶ ବେଲେ ପାଞ୍ଚ ଭାଗରୁ ତିନି ଭାଗ। ତ ଇଟା କହେସନ୍ A ର ତିନି ପଞ୍ଚମାଂଶ। ଇଟାକେ ଯଦି ଆମେ ଚାହେମା କି A ଟା ଉପରେ ଗୁଣନ ହେବା, ବେଲେ ଇନେ କାଣା ହେଇଯିବା? 3A ବାଇ 5 ହେଇଯିବା। ହେନ୍ତା ଇହାଦେ B ର ବାହାର କର୍ମା, B ର ଦୁଇ ତୃତୀୟାଂଶ, B ର ଦୁଇ ତୃତୀୟାଂଶ, B ର ଦୁଇ ତୃତୀୟାଂଶ ବେଲେ କାଣା? ଇନେ B ରହେବା, ଦୁଇ ତୃତୀୟାଂଶ ବେଲେ 2 ବିଭକ୍ତକ 3 ହେଇଯିବା। ତ ଆମେ ଇଟାକେ B କେ କାଁ କର୍ମା? ଉପରେ ଗୁଣନ ହେସି। ତ ଇନେ କାଣା ହେଇଯିବା? 2B ବାଇ 3 ହେଇଯିବା। ଇନେ କହିଛେ, ଧ୍ୟାନ ଦେବେ, A ର ତିନି ପଞ୍ଚମାଂଶ ଠାରୁ B ର ଦୁଇ ତୃତୀୟାଂଶ ଉଣା ବୋଲଛେ, ବେଲେ ଆମକେ ମାଇନସ୍ କରବାର, ଯେ ଉଣା ବେଲେ କଟବା। ତ ଇନେ ଆମେ କାଁ କର୍ମା? A ର ତିନି ପଞ୍ଚମାଂଶ ଠାରୁ B ର ଦୁଇ ତୃତୀୟାଂଶକେ ଆମେ ଉଣା କର୍ମା। ଉଣା କର୍ମା ବେଲେ କେତେ ହେବା? ଦେଖୁନ୍, ଇନେ ଆମେ ଇଟା କାଟବାର ପଡ଼ବା, ବିଯୋଗ କରବାର ପଡ଼ବା। ତ ଇନେ କେତେ ବାହାରିଛୁଁ? A ର ତିନି ପଞ୍ଚମାଂଶ 3A ବାଇ 5, 3A ବାଇ 5, ଆମକେ ମାଇନସ୍ କରବା ଅଛି, ମାଇନସ୍ ଚିହ୍ନ ଦେମା। B ର ଦୁଇ ତୃତୀୟାଂଶ, B ର ଦୁଇ ତୃତୀୟାଂଶ କେତେ? 2B ବାଇ 3। ତ ଇଟା ହେଇଯିବା ଆମର ଆନ୍ସର। ଆପଣମାନେ ଧ୍ୟାନ ଦେବେ, A ର ତିନି ପଞ୍ଚମାଂଶ ବେଲେ A 3 ବାଇ 5, ଯେନ୍ଟା କି 3A ବାଇ 5 ଲେଖିପାରମା। B ର ଦୁଇ ତୃତୀୟାଂଶ ବେଲେ B 2 ବାଇ 3, ଯେନ୍ଟା କି 2B ବାଇ 3 ଲେଖିପାରମା। ଆର୍ ଇନେ କହିଛେ ଉଣା ବୋଲଛେ, A ର ତିନି ପଞ୍ଚମାଂଶ ଠାରୁ B ର ଦୁଇ ତୃତୀୟାଂଶ ଉଣା। ବେଲେ ତାର ଅର୍ଥ ଆମକେ ଉଣା ବେଲେ କାଣା? ବିଯୋଗ କରବାର ପଡ଼ବା। A ର ତିନି ପଞ୍ଚମାଂଶ ଠାରୁ B ର ଦୁଇ ତୃତୀୟାଂଶ ଉଣା ବେଲେ କାଟିଦେମା, 3A ବାଇ 5 ମାଇନସ୍ 2B ବାଇ 3 ହେଇଯିବା ଆମର ଆନ୍ସର।